ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ରଶ୍ମି ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆପଣଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ଶୁଭରଶ୍ମି ଭେରାଇଟି ଭିଡ଼ିଓକେ। ରିପବ୍ଲିକ୍ ଡେ ଦିନ ଇଟା ମୋର୍ ଝିଅ ଡ୍ରଇଂ କରିଥିଲା, ତ ସେଇଦିନ ତ ଆନି ନାଇଁ ପାରଲି, ଅଲଗା ଭିଡ଼ିଓ ମାନେ ଆନଲି। ତାରପରେ ପୁଷ୍ପୁନି ଆସିଲା, ପୁଷ୍ପୁନିର ଭିଡ଼ିଓ ବି ଆନଲି, ତ ସେଥିର୍ଲାଗି ଟିକେ ଲେଟ୍ରେ ଛାଡ଼ୁଛେଁ। ଆଉ ସେ ବହୁତ କହେଲା, "ମା, ଛାଡ଼ି ଦିଅ" କହେଲା, ତ ତାର୍ ଲାଗି ଛାଡ଼ି ଦେଇଛେଁ। ଆଉ ସେ ନିଜେ ସୁଟିଂ ବିଲ୍ କରିଛେ, ଆଉ ଡ୍ରଇଂ ବିଲ୍ କରିଛେ, ଆଉ ଏଡ଼ିଟିଂ ବିଲ୍ ସେ ନିଜେ ସବୁ କରିଛେ, ଖାଲି ଭଏସ୍ ଓଭରଟା ମୁଇଁ ଦେଇ ଦେଇଛେଁ। ତ ଦେଖୁନ୍ ତାର୍ ଡ୍ରଇଂ କେନ୍ତା ହଉଛେ ଯେ, ଆଉ ନିଶ୍ଚୟ କମେଣ୍ଟ କରିକିରି କହେବେ ଆଉ ତାହାକେ ଏନକରେଜ୍ କରବେ, ଯେନ୍ତା କି ସେ ଆହୁରି ବିଲ୍ ତାର୍ ଆଗକେ ଭଲ୍ ଭଲ୍ ଡ୍ରଇଂ, ପେଣ୍ଟିଂ ସବୁ କରବା। ଆଉ ଆପଣଙ୍କର ସମସ୍ତଙ୍କର ଆଶୀର୍ବାଦ ତାହାକେ ନିହାତି ଦରକାର। ତ ଦେଖୁନ୍, ଲାଇକ୍, କମେଣ୍ଟ ଆଉ ସେୟାର କରବେ ନିଶ୍ଚୟ। ଆଉ ଯେନ୍ମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ ବିଲ୍ କରିଦେବେ। ତାର୍ ଆଗର୍ ବିଲ୍ ବିଭିନ୍ନ ଡ୍ରଇଂ, ରଙ୍ଗୋଲି ଆଉ ହ୍ୟାଣ୍ଡକ୍ରାଫ୍ଟ ମାନେ ମୁଇଁ ଛାଡ଼ିଛେଁ। ଯଦି କିଏ ନାଇଁ ଦେଖି ତ ମୋର୍ ପ୍ଲେଲିଷ୍ଟକେ ଯାଇକରି ଦେଖିଦେବେ। ଆଉ ହ୍ୟାଣ୍ଡକ୍ରାଫ୍ଟ ବୋଲିକରି ସେନ ଗୁଟେ ଅଛେ ପ୍ଲେଲିଷ୍ଟ, ତ ସେଟା ଦେଖିକରି ଆପଣ ଜାନିପାରବେ। ଆଉ ପ୍ରାୟ ରଙ୍ଗୋଲି, ଡ୍ରଇଂ ଏସବୁ ଜିନିଷ ସେ ପ୍ରାୟ ବନାସି। ତ ଆପଣ ଏନକରେଜ୍ କରବେ ବେଲେ ସେ ଆହୁରି ଆଗକେ ବଢ଼ି ବିଲ୍ ପାରବା। ଆଉ ଯଦି ମତେ କିଏ ଇନଷ୍ଟାଗ୍ରାମରେ ଫଲୋ କରବାର୍ ଲାଗି ଚାହୁଁଛନ୍, ତ ମୋର୍ ଇନଷ୍ଟାଗ୍ରାମ ଆକାଉଣ୍ଟ ହେଲା shub.rashmi, ତ ସେନ ଆପଣ ମତେ ଫଲୋ କରିପାରବେ। ଇନ ଦେଖୁନ୍, ସେ କୁତବ ମିନାର, ଇଣ୍ଡିଆ ଗେଟ୍, ଲାଲକିଲ୍ଲା କାଟିଛେ, ଆଉ ସାଇଡ୍ ଆଡ଼େ ଗୁଟେ ଗଛଟେ କାଟିଛେ, ଆଉ ସେନ ଚଢ଼େଇ ଉଡ଼ୁଛନ୍, ଇ ସବୁ ଚିତ୍ର କାଟିଛେ, ଆଉ ସେଟାକେ କଲରିଂ ବିଲ୍ କରିଛେ। ଆଉ ବହୁତ ସୁନ୍ଦର ଦିଶୁଥିଲା, ଲାଷ୍ଟକେ ଦେଖିବେ ପେଣ୍ଟିଂଟା ବହୁତ ବଢ଼ିଆ ଦିଶୁଥିଲା। ना तो हंसना।